ମାଲିକ୍, ବଲଦ୍ ଚୋର୍ ଫୋନ୍ କରିଛେ। ହ୍ୟାଲୋ। ହ୍ୟାଲୋ, ମୁଇଁ ହଗିରିବାହାଲ ଥାନାରୁ ହାବିଲଦାର ବଲଦ୍ ଚୋର୍ କହୁଛେଁ ସାର୍। କାଲି ଆପଣ ରାତି ଡ୍ୟୁଟିରେ ନି ଥିଲା ଟାଇମ୍‌ରେ ଥାନା ଭିତରୁ ପାଞ୍ଚଟା ପାନବାହାର ଆରୁ ଦୁଇଟା ସୂର୍ଯ୍ୟ ଛାପ୍ ଭାଙ୍ଗ ଚୋରି ହେଇଯାଇଛେ ସାର୍। କେତେବେଲେ? ରାତି 15 ବଜେ ସାର୍। ଅଟକ, ମୁଇଁ ଯାଉଛେଁ ରହ। ହ୍ୟାଲୋ। ତୋର୍ ଘଏତା ମେର୍ହା କାଟୁ ଅଛେ କେରେ? ମୋର୍ ଘଏତା ନା ସୁନୀଲ ସେଠୀ। ତୋର୍ ମୁନୁଷ୍‌କେ ଟିକେ ମନା କର୍। ମୋର୍ ଘରୁ ପାନବାହାର ପାଞ୍ଚଟା, ଭାଙ୍ଗ ସାଙ୍ଗେ ମୋର୍ ପିନ୍ଧଲା ଚୁଡ଼ିକେ ବି ଚୁରେଇ ନେଇଯାଇଛେ। ତୋର୍ ମୁନୁଷ୍‌କେ ଆସ୍ଲେ କହିଦେବୁ, ଯଦି ଆର୍ ଦିନେ ହେନ୍ତା କରବା, ତ ପୁରା ତାର୍ ପେଣ୍ଟ ଖୁଲିକରି ବଟା ଭାଙ୍ଗ ରେତି ଦେମି। ଫିର୍ ବି ଯଦି ମୋର୍ କହେଲା କଥା ନାଇଁ ମାନବା ନା, ମନେ ରଖ, ସୁନୀଲ ସେଠୀ ତୁ ପୁରା ସୁନୀଲ ସେଠା କରିଦେମି ତାହାକେ। ନାଇଁ, ନାଇଁ, ହେନ୍ତା ନାଇଁ କରବ। ଶଲା, ପାଖେ ନାଇଁନ ସୁକା କାଠି, ଆର୍ ହେମି ବୋଲୁଛେ ସୁନୀଲ ସେଠୀ, ନାଇଁ କେଁ? ଶଲା। ହେନ୍ତା ନାଇଁ କରବ। ହ୍ୟାଲୋ, ହେନ୍ତା ନାଇଁ କରବ। ଗାଡ଼ୁଆ, ବାଘଧରା, ଭେଡ଼ା ବଇଁସିଆ। ସୂର୍ଯ୍ୟ ଛାପ୍। ତମେ ଅଟକିଥ, ମୁଇଁ ସିରିୟସ୍ ଝାଡ଼ାଟେ ବସିକି ରହୁଛେଁ। ଭାଙ୍ଗ ଖାଏବୁ ତୁଇ, ପାନବାହାର ଖାଏବୁ ତୁଇ, ଆର୍ ନିନ୍ଦା ପାଏମି ମୁଇଁ। ଚଡ଼ି ଚୁରାବାର କେସ୍‌ରେ ତୋତେ ଆଜି ଆରେଷ୍ଟ କରମି ମୁଇଁ। ମତେ ଝାଡ଼ା ଲାଗୁଛେ, ରାସ୍ତା ଛାଡ଼। ଘର୍ ଭିତରକେ ସମିକରି ଚଡ଼ି ଚୁରାବାରଟା ଭଲ୍ ନାଇସେ। ଘରେ ଲାଲଟିନ୍ କାଁଚ୍ ପୁଛବାର୍ ଲାଗି କପଡ଼ା ନି ଥେଇ, ହେଥିର୍ ଲାଗି ବାଧ୍ୟ ହେଇକରି ଚୁରାନି। ଘରେ କପଡ଼ା ନି ଥେଇ ବୋଲିକରି ଆର୍ ଜଣେକର୍ ଚଡ଼ି ଚୁରାବାରଟା ଭଲ୍ ନାଇସେ। ତୋର୍ ନିଜର୍‌ଟା ପାଲ୍ଟି ପାରଥିତୁ। ମୋର୍ ହାତ୍ ଛାଡ଼, ଝାଡ଼ା ଯିମି। ଓଃ, କିରଣ ଛାଡ଼ିଗଲା ରେ। ଶଲା ଭାଗୁଛୁ ନାଇଁ କେଁ? ଚଡ଼ି ଚୁରାବାରଟା ଭଲ୍ ନାଇସେ। ମୁଇଁ କେଁ ତୋର୍ ପିନ୍ଧଲାଟା ଚୁରେଇଛେଁ ଭେଲ୍? ଦଦା, ଚଡ଼ି ଚୁରାବାରଟା ଭଲ୍ ନାଇସେ। ବେଶୀ କହେଲେ ତୋର୍ ବୁଆରଟା ବି ଚୁରେଇ ଆନମି। ଚଡ଼ି ଚୁରାବୁ, ଖା, ଖା, କେନ୍ତା ଲାଗୁଛେ ଚଡ଼ି ଚୁରାବୁ? ମୋର୍ ଝାଡ଼ା ବନ୍ଦ କରିଦେଲୁ ରେ। ଚଡ଼ି ଚୁରଉଛୁ ନି କେଁ? ଚାଲ୍ ଉଣ୍ଡେ ଦେମି ପୁତାର୍‌କେ, ମଇଲା ହେଲେ ତୋର୍ ମେହେଜି ସାର୍ଟ ସଫା କରବା ନ। ଏ ଗାଡ଼ୁଆ, ମାର୍ ନି ଲାଗ। ଚୁରେଇ ଖାଇଲେ କେଁ ମଜା ଲାଗ୍ସି ଦଦା? ହେଲେ ଧରା ପଡ଼ିଗଲେ କିରଣ ଛାଡ଼ି ଯାଏସି। ପାନବାହାର ଆର୍ ଚଡ଼ି। ଧୁରକୁଟା ଚୁରାମା। ହାତ୍ ମିଲା ଦଦା, କାଣା ଭୁକା ବାଗିର୍ ଦେଖୁଛୁ?